So hey guys, welcome back to my mini vlog. ତ ଲାଷ୍ଟ ଭିଡିଓରେ ଆପଣମାନେ ଦେଖିଛନ୍, ଦିଦିର ବିଦାୟ ସରି ଯାଇଥିଲା। ତ ଏଇ ଟାଇମ୍‌କେ ଆମେ ସମସ୍ତେ ଫ୍ରେଶ୍ ହେଇକିନା ଏଇନେ ମୁଢ଼ି ପାକ୍ କରିକିନା ଖାଉଥିଲୁ। ଆଉ କାହା କାହାକେ ଏନ୍ତା ଫ୍ୟାମିଲି ଫଙ୍କସନ୍ ମାନକେ ସମସ୍ତଙ୍କର ସାଙ୍ଗେ ମିଶିକିନା ଖାଇବାର୍ ଲାଗି ଭଲ୍ ଲାଗ୍ସି, ମତେ କମେଣ୍ଟ କରିକିନା ସିଓର ବତାବେ। ତ ଏଇଟା ଫେର୍ ଡାଇରେକ୍ଟ ଆମେ ଇଭିନିଂରେ ସମସ୍ତେ ଏଇଟା ରେଡି ହେଇଯାଇଥିଲୁ ନ, ଆଉ ଇଆଡ଼େ ଆମର ବ୍ୟାଗ୍ ବି ରେଡି ହେଇଯାଇଛେ। ଏଇଟା ଆମେ ବାହାରି ଯାଇଥିଲୁ ନ ଚଉଠିଆ ଯିବାର୍ ଲାଗି, ଆଉ ଦିଟା ମୁଇଁ ବି ପୁରା ରେଡି ହେଇଯାଇଛେଁ ଦେଖୁନ୍। ଆଉ ଏଇଟା ଆମେ ଅଧା ରାସ୍ତା ହେଇ ବି ଯାଇଥିଲୁ ନ। ତ ଫାଇନାଲି ଏଇଟା ଜିଜୁ ଘରର୍ ଘର ପହଞ୍ଚି ଗଲୁ। ଆଉ ଇନର୍ ଡେକୋରେସନ୍ ବି ଆପଣମାନେ ଦେଖିପାରବେ। ଆଉ ଏଇ ଟାଇମ୍‌କେ କେହି ବି ନି ଆସିଥେ ଇନ, ଆମେ ହିଁ ପହଲା ଆସିଛୁଁ ଲେଖେ। ତ ଏଇଟା ପହଲା ନାସ୍ତା ଦେଇଥିଲେ। ତ ଇନେ ଦେଖୁନ୍, ଏଇଟା ଆମର ଚଉଠିଆ ପାର୍ଟି ସମସ୍ତେ ଇନେ ନାସ୍ତା କରୁଥିଲେ। ଆଉ ଇଆଡ଼େ ଦିଦି ବି ତାର୍ ରିସେପସନ୍ ଲାଗି ଏଇଟା ପୁରା ରେଡି ହଉଥିଲା ସେ। ଆଉ ଏଇ ଟାଇମ୍‌କେ ଫେର୍ ମେକଅପ୍ ଆର୍ଟିଷ୍ଟ ଆସିଯାଇସନ୍, ତ ରୁମ୍‌ରେ ଦିଦିର ମେକଅପ୍ ଚାଲୁଥିଲା ବେଲେ ଏଇଟା ଆମେ ବାହାରେ ବସିଥିଲୁ। ଆଉ ଆମେ ମାନେ ବି ରେଡି ନି ହେଇଥି, ତ ଏଇଟା ଆମେ ଷ୍ଟେଜ୍ ଆଡ଼କେ ନି ଯାଇକିନା ଏଇଟା ବାହାରେ ସାଇଡ୍‌ରେ ବସିଥିଲୁ ଦେଖୁନ୍। ଫେର୍ ଦିଦିର ମେକଅପ୍ ସରବାର ପରେ ଏଇଟା ଆମେ ମାନେ ବି ସମସ୍ତେ ଏଇଟା ପୁରା ରେଡି ହେଇଯିସୁଁ ଦେଖୁନ୍। ଆଉ ଏଇଟା ସମସ୍ତେ ଅଲମୋଷ୍ଟ ରେଡି ହେଇଗଲେନ, ଯାହାର ଯେନ୍ଟା ଟିକେ ଟିକେ ବାକି ଅଛେ ସମସ୍ତେ ରେଡି ହଉଛନ୍ ଏଇଟା ଆମେ ସମସ୍ତେ। ଫେର୍ ଏଇଟା ଆମର ଯିବାର କେ ଦିଦି ଜିଜୁ ଷ୍ଟେଜ୍‌କେ ପଲେଇ ଯାଇଥିଲେନ। ଆଉ ଇଆଡ଼େ ଦେଖୁନ୍, ଆମେ ଆସଲା ଟାଇମ୍‌ରେ କେହି ବି ନି ଥେ, ଏଇ ଟାଇମ୍‌କେ କେତେ ଭିଡ଼, ତ ମାନେ ସମସ୍ତେ ଏଇଟା ପହଞ୍ଚି ଯାଇଥିଲେନ ପୁରା। ଆଉ ଏଇଠି ଦେଖୁନ୍, ଏଇଟା ପ୍ରି ୱେଡିଂ ଟାଇମ୍‌ର ଦିଦି ଜିଜୁର ଭିଡିଓ ଏଇଟା ପୁରା ପ୍ରୋଜେକ୍ଟରରେ ଚାଲିଛେ। ଫେର୍ ଏଇଟା ଆମେ ପଲେଇ ଗଲୁ ଷ୍ଟାର୍ଟର ଖାଇବାର୍ ଲାଗି। ଆଉ ଏଇଠି ତ ପୁରା ଏଇଟା ଡିଜେ ଫ୍ଲୋରରେ ଏଇଟା ପୁରା ଚାଲିଛେ, ସମସ୍ତଙ୍କର ଡାନ୍ସ ପୁରା ଫୁଲ୍ ଏନ୍ଜୟ ଚାଲିଛେ। ତ ଏଇଟା ଫେର୍ ଆମେ ପଲେଇ ଗଲୁ ଗୁପଚୁପ୍ ଖାଇବାର୍ ଲାଗି। ଆଉ ଆମେ ଇ ସବୁ ନା ଦିଦିର ରିସେପସନରେ ଏଇଟା ସବୁ ମିସ୍ ହେଇଯାଇଥିଲା ଆମର, କାଏଁଯେ କି ପୁରା କାମ ବୁତା ଚକ୍କର ଥି ସବୁ ମିସ୍ କରିଦେଇଥିଲୁ। ତ ଏଇନେ କିଛି ବି ମିସ୍ ନି କରି ଏଇନେ ଗୁପଚୁପ୍ ଖାଇ ସାରିଲା ପରେ ଫେର୍ ଆଇସ୍କ୍ରିମ୍ ଖାଇ ଦେଇଥିଲୁ। ଫେର୍ ଏଇଟା ପଲେଇ ଗଲୁ ଡିନର କରବାର୍ ଲାଗି। ତ ଡିନର ସାରବାର ସାରବାର ଇଆଡ଼େ ଦିଦି ଜିଜୁର କପଲ ଡାନ୍ସ ଚାଲିଥିଲା ଦେଖୁନ୍। ଇନେ ପୁରା ଜିଜୁ ପୁରା ଫ୍ଲାୱାର ପଟ୍‌କେ ହିଁ ପୁରା ବୁକେ ଦେଇ ଦେଇଥିଲେ। ଆଉ ଏଠାନେ ଦେଖୁନ୍, ଇ ଦୁଇ ଜଣଙ୍କର ଡାନ୍ସ ପୁରା କମେଡି ହଉଥିଲା, ପୁରା ଡିଜେ ଫ୍ଲୋର ହିଁ ଖାଲି କରିଦେଇଥିଲା ଏମାନକେ ଦେଖିକିନା। ଫେର୍ ଏଇଟା ଆମେ ପଲେଇ ଯାଏସୁଁ, ଇନେ ସବୁ ଆମର ମାନେ ଚଉଠିଆ ପାର୍ଟି ଇନେ ବସିକିନା କଥା ହେସନ୍ କାଣା ଏନ୍ତା। ଫେର୍ ଇନେ କଥାବାର୍ତ୍ତା ଲାଗି ସାରିଲା ପରେ ଏଇଟା ଆମେ ବାହାରି ଯିସୁଁ ଘର ଯିବାର୍ ଲାଗି। ତ ଇନେ ଆମର ସବୁ ଫଟୋଗ୍ରାଫର୍ସ ମାନକେ ଏଇଟା ବାଏ କର କହୁଥିଲି, ଇନେ ଜିଜୁ ବି ଏଇଟା ବାଏ କରିଦେସନ୍। ତ ଇନେ ଫେର୍ ଆମେ ପଲେଇ ଆଏସୁଁ ଘର।